ନେତା ଥି କରି ଘାସିରାମ ଏଖାନ୍ ଏତେ ଭଲ୍ ନେତା ଥି କରି କାଁ କାଜେ ଘାସିରାମ ମାଝୀକେ ଟିକେଟ୍ ନାଇଁ ଦେଇ? ଏବେ କଂଗ୍ରେସ ନିହାତି ଇ ବାଇ ଇଲେକ୍ସନରେ ଭଲ୍ କରବା ବୋଲି। ବିଜେପି ବହୁତ ଭଲ୍ ରାଜନୀତିରେ ମାହିର ଆଏ। ବିଜେପି ବହୁତ ଭଲ୍ ରାଜନୀତି ଇ ପାଖେ ଖେଲିଛନ୍। ସ୍ନେହାଙ୍ଗିନୀ ଛୁରିଆ ସେ ନେତ୍ରୀ ଯେ କି ବହୁତ ଭଲ୍ ଅଭିଜ୍ଞତା ଅଛେ ରାଜନୀତି ଉପରେ। ସ୍ୱାଧୀନ ପ୍ରାର୍ଥୀମାନେ ବି ବହୁତ ଉଠିଛନ୍, ଫଲାଫଲକେ ବଦଲାବାର୍ ଦମ୍ ରଖୁଛନ୍। ଜୁହାର, ଆପଣମାନେ ଦେଖୁଛନ୍ କୋଶଲ ଫୋକସ୍। ଇହାଦେ ନୂଆପଡ଼ା ବାଇ ଇଲେକ୍ସନ ଲାଗି ସବୁଆଡ଼େ ଚର୍ଚ୍ଚା ଲାଗିଛେ। ସାରା ଓଡ଼ିଶାର ସବକର୍ ନଜର ନୂଆପଡ଼ା ବାଇ ଇଲେକ୍ସନ ଉପରେ ଅଛେ। ତେବେ କିଏ ଜିତବା ନୂଆପଡ଼ା ଇଲେକ୍ସନ, ସେଟା ସମିଆ କହେବା। ତେବେ ଆସୁନ୍, ଆଜିର ଭିଡିଓରେ ନୂଆପଡ଼ା ବାଇ ଇଲେକ୍ସନ ଉପରେ କଥା ହେମା। ନୂଆପଡ଼ା ବାଇ ଇଲେକ୍ସନରେ ପ୍ରମୁଖ ତିନିଟା ଦଲ, କଂଗ୍ରେସ, ବିଜେପି ଆଉ ବିଜେଡି ନିଜର ପ୍ରଚାରରେ ଜୋରଦାର ଲାଗିଛନ୍। ପହଲା କଥା ହେମା କଂଗ୍ରେସ ପାର୍ଟି ବାବଦରେ। କଂଗ୍ରେସ ପାର୍ଟି ବହୁତ ବଡ଼ ରାଜନୈତିକ ଦଲ। ସମୟ ଥିଲା ନୂଆପଡ଼ା ବିଧାନସଭାରେ କଂଗ୍ରେସର ରାଜ ଚାଲିଥିଲା, କିନ୍ତୁ ଇ କେତେ ବର୍ଷ ଇଲେକ୍ସନ ପରେ ବିଜେଡି ଆଉ ବିଜେପିର ଇ ବିଧାନସଭାରେ ରାଜ ଚାଲିଛେ। ଇହାଦେ କଂଗ୍ରେସ ବହୁତ ବଡ଼ ରାଜନୈତିକ ଗେମ୍ ଖେଲିଛନ୍, ଯେନ୍ଟା କି ଗୋଟେ ଭଲ୍ କହିପାରମା, ରାଜନୈତିକ ଭଲ୍ କରିଛନ୍। କାଁ କାଜେ ନା ନୂଆପଡ଼ା ବାଇ ଇଲେକ୍ସନ ଘୋଷଣା ପରେ ସାଙ୍ଗେ ସାଙ୍ଗ ନୂଆପଡ଼ାର ପ୍ରାର୍ଥୀ ହିସାବେ କଂଗ୍ରେସ ତରଫରୁ ଘାସିରାମ ମାଝୀକେ ନିଜର ପ୍ରାର୍ଥୀ ହିସାବେ ଘୋଷଣା କରିଛନ୍। 2024ରେ କଂଗ୍ରେସ ପାର୍ଟି ଯେନ୍ ଭୁଲ କଲା, ସେ ଭୁଲକେ ଆର୍ ଥରେ ନେଇ ଦୁହରେ କରି ସାଙ୍ଗେ ସାଙ୍ଗ ଘାସିରାମ ମାଝୀକେ ପ୍ରାର୍ଥୀ କରିଛନ୍। ଘାସିରାମ ମାଝୀ ଗୋଟେ ଆଦିବାସୀ ଚେହେରା, ଯେନ୍ ଚେହେରା କି ବହୁତ ଲୋକ୍ ପସନ୍ଦ କରୁଛନ୍। ଗଲା 2024 ଇଲେକ୍ସନରେ ବି ଘାସିରାମ ମାଝୀକେ ବହୁତ ଲୋକ୍ ପସନ୍ଦ କରିଥିଲେ, କିନ୍ତୁ ରାଜେନ୍ଦ୍ର ଢୋଲକିଆଙ୍କ ବିଚକ୍ଷଣ ରାଜନୈତିକ ଯୋଗୁଁ ସେ ତାଙ୍କରନୁ ପରାସ୍ତ ହେଇଥିଲେ। କିନ୍ତୁ ଦୁଇଟା ପ୍ରମୁଖ ଦଲ, ଯେନ୍ଟା କି ବିଜେପି ଆଉ କଂଗ୍ରେସକେ ହରେଇ କରି 2 ନମ୍ବର ରହିଥିଲେ। ଗୋଟେ ସ୍ୱାଧୀନ ପ୍ରାର୍ଥୀ ହିସାବେ 2 ନମ୍ବର ରହିବାଟା କିଛି ଗୋଟେ ସହଜ କଥା ନାଇଁ। ସେ କାରନାମାଟା ଘାସିରାମ ମାଝୀ କରିଛନ୍। ଘାସିରାମ ମାଝୀ 2009 ମସିହାରୁ ଲଢ଼ି ଆସୁଛନ୍। ସେ 2009, 2014, 2019 ଆର୍ 2024ରେ ଲଢ଼ିଥିଲେ। ଦେଖାମା ବଲେ ଘାସିରାମ ମାଝୀ କଂଗ୍ରେସ ତରଫରୁ 19ରେ ଲଢ଼ି କରି ହାରିଥିଲେ, କିନ୍ତୁ ଗଲା 2024 ଇଲେକ୍ସନରେ ସେ କଡ଼ା ଟକ୍କର ଦେଇଥିଲେ ଆଉ 10,000 ଭୋଟରେ ବିଜେଡିରୁ ହାରିଥିଲେ ସିନା, ହେଲେ ଗୋଟେ କଡ଼ା ଟକ୍କର ଦେଇଥିଲେ ଆଉ ବିଜେପି ଆଉ କଂଗ୍ରେସକେ ତଲେ ପକେଇଥିଲେ। ଏଇ କଥାଟା ପ୍ରଶ୍ନ ଉଠିଥିଲା କଂଗ୍ରେସକେ ଯେ ଏତେ ବଡ଼ ନେତା ଥି କରି, ଘାସିରାମ ଏଖାନ୍ ଏତେ ଭଲ୍ ନେତା ଥି କରି ସେ କାଁ କାଜେ କଂଗ୍ରେସରେ, କାଁ କାଜେ ଘାସିରାମ ମାଝୀକେ ଟିକେଟ୍ ନେଇ ଦେଇ? ଇହାଦେ ନିଜର ଭୁଲ ବୁଝିକରି କଂଗ୍ରେସର ହାଇକମାଣ୍ଡ ସାଙ୍ଗେ ସାଙ୍ଗ ଘାସିରାମ ମାଝୀକେ ନୂଆପଡ଼ା ବାଇ ଇଲେକ୍ସନରେ ନିଜର ପ୍ରାର୍ଥୀ ଭାବେ ଘୋଷଣା କରିଛନ୍, ଯେନ୍ଟାକେ ଗୋଟେ ଖୁସି ଖବର କଂଗ୍ରେସର ଲାଗି। ଆଉ ନିହାତି ଇଟାର ଦ୍ୱାରା ନିହାତି କଂଗ୍ରେସ ଭଲ୍ କରବା ବୋଲି ଆଶା କର୍ମା। ତେବେ ନୂଆପଡ଼ା ବିଧାନସଭା ମଣ୍ଡଳଟା ଗୋଟେ ଆଦିବାସୀ ବହୁଳ ବିଧାନସଭା ମଣ୍ଡଳୀ। ଆଉ ଘାସିରାମ ମାଝୀ ଗୋଟେ ଆଦିବାସୀ ଚେହେରା ହିସାବେ ସବକର ମନକେ ଜିଣି ପାରୁଛନ୍, ସେଟା କଂଗ୍ରେସର ଲାଗି ଗୋଟେ ଖୁସି ଖବର କହେମା, ଗୋଟେ ଶୁଭ ଖବର କହିପାରମା। ତେବେ କଂଗ୍ରେସ ନିହାତି ଇ ବାଇ ଇଲେକ୍ସନରେ ଭଲ୍ କରବା ବୋଲି ଆଶା ରଖମା। ତେବେ ଇହାଦେ କଥା ହେମା ବିଜେପି ବାବଦରେ। ବିଜେପି ବହୁତ ଭଲ୍ ରାଜନୈତିକରେ ମାହିର ଆଏ, ଆଉ ସେ ଚାଲାଖି କରି ରାଜେନ୍ଦ୍ର ଢୋଲକିଆର ପୁଅ ଜୟ ଢୋଲକିଆକେ ସାଙ୍ଗେ ସାଙ୍ଗ ବିଜେପିରେ ସାମିଲ କରିଛନ୍ ଆଉ ରାଜନୀତିର ବହୁତ ଭଲ୍ ରାଜନୀତି କରିପାରିଛନ୍। ବହୁତ ସୁନ୍ଦର, ବିଜେପି ବହୁତ ଭଲ୍ ରାଜନୀତି ଇ ପାଖେ ଖେଲିଛନ୍। ଆଉ ଦେଖମା, ଯେତେ ବି ବାଇ ଇଲେକ୍ସନ ହେଇଛେ ଓଡ଼ିଶା ଇତିହାସରେ, ସବୁଥିରେ ସେ ଏମଏଲଏର ଉତ୍ତରାଧିକାରୀ ମାନେ ଏଖା ଜିତିଛନ୍। ଆମେ ଉଦାହରଣରେ ଦେଖିପାରମା, ପଦମପୁର ହେଉ କି ବିଜେପୁର ହେଉ ବା ଝାରସୁଗୁଡ଼ା ହେଉ, ସବୁଥିରେ ଇମୋସନାଲ ଗେମ୍ର ୱିନିଂ ହେଇଛେ। ସେ ମାଖନ୍ ଇ ପାଖେ ବି ବିଜେପି ଇମୋସନାଲ କାର୍ଡ ଖେଲିଛନ୍ ଆଉ ଜୟ ଢୋଲକିଆକେ ନିଜର ବିଜେପିରେ ସାମିଲ କରିଛନ୍, ଯେନ୍ଟା କି ବିଜେପି ଲାଗି ଖୁସି ଖବର। ଆର୍ ଗୋଟେ ଖୁସି ଖବର ହେଲା, ଇହାଦେ ବିଜେପିର ସରକାର ଅଛେ ଆଉ ବିଜେପି ଲୋକମାନକେ ନିଜର ଇସ୍ତାହାରେ କହିପାରବା ଯେ ଅମକା କରିଦେମା ବୋଲି ଘୋଷଣା କରିପାରବା, ଆଉ ଯେନ୍ଟା କି ବିଜେପି ବହୁତ ଭଲ୍ କରବା ବୋଲି ଆଶା କର୍ମା। ଆଉ ଏପାଖେ ଢୋଲକିଆକେ ସାମିଲ କରି କରି ବିଜେପି ବହୁତ ଭଲ୍ ରାଜନୀତି ଖେଲିଛନ୍। ତ ଦେଖମା କାଣା ହେବା, ଇଲେକ୍ସନ୍ ସରଲା ପରେ ଜନା ପଡ଼ବା, ଫଳାଫଲ ଆସଲା ପରେ ଜନା ପଡ଼ବା ବିଜେପି ଭଲ୍ କରବା କି ଖରାପ କରବା। ତେବେ ଇହାଦେ କଥା ହେମା ବିଜେଡି ପାର୍ଟି ଉପରେ। ବିଜେଡି ସେ ପାର୍ଟି ଯେନ୍ଟା କି ଓଡ଼ିଶାରେ ଏତେ ବର୍ଷ ରାଜ କରିଥିଲା, ହେଲେ ଇହାଦେ ବିଜେପି ସରକାର ଆସଲା ପରେ ଦିନକେ ଦିନ ବିଜେଡିର ଗଡ଼ ଭୁଷୁଡ଼ି ପଡ଼ୁଛେ। ଇହାଦେ ଗଲା ଇଲେକ୍ସନରେ ବି 2024ରେ ନୂଆପଡ଼ାରେ ରାଜେନ୍ଦ୍ର ଢୋଲକିଆ ବହୁତ ଭଲ୍ କରି କରି ପାଖେ ଏତେ ପ୍ରଚାର ପ୍ରସାର ପରେ ବି ବିଜେପି ବା ଅଲଗା ଦଳ କାହାକେ ଇ ପାଖେ ନାଇଁ ଜିତେ କରି ବିଜେଡି ଏଖା ଇ ପାଖେ ଆସିଥିଲା। ହେଲେ ଇହାଦେ ବହୁତ କିଛି ବଦଲି ସାରିଛେ। ଆଉ ଜୟ ଢୋଲକିଆ ଯିଏ କି ବିଜେଡିରେ ସାମିଲ ହେବାର କଥା, ସେ ଇହାଦେ ବିଜେପିକେ ପଲେଇ ଯାଇଛନ୍, ଯେନ୍ଟା କି ବିଜେଡି ଲାଗି ଗୁଟେ ମୁଡ୍ ଦୁଖା ଏ। କିନ୍ତୁ ଦେଖମା ବଲେ ଇ ପାଖେ ବିଜେଡିର ନିଜର ରାଜନୀତି ଖେଲିକରି ଜଣେ ମହିଳାକେ ଇ ପାଖେ ଟିକେଟ ଦେଇଛନ୍, ଯେ କି ସ୍ନେହାଙ୍ଗିନୀ ଛୁରିଆ। ସ୍ନେହାଙ୍ଗିନୀ ଛୁରିଆ ସେ ନେତ୍ରୀ ଯେ କି ବହୁତ ଭଲ୍ ଅଭିଜ୍ଞତା ଅଛେ ରାଜନୀତି ଉପରେ, ଆଉ ସେ ଗଲା ବିଜେଡି ସରକାରରେ ମନ୍ତ୍ରୀ ବି ଥିଲେ। ତେବେ ଇ ପାଖେ ବିଜେଡି ନିଜର ରାଜନୀତିର ଅଭିଜ୍ଞତା ଖେଲିକରି ଜଣେ ମହିଳା ପ୍ରାର୍ଥୀ ହିସାବେ ସ୍ନେହାଙ୍ଗିନୀକେ ଛୁରିଆକେ ଉତରେଛନ୍, ଯେନ୍ଟା କି ବିଜେଡିର ଭଲ୍ ରାଜନୀତି କହିପାରମା ଇଟା ବି। କିନ୍ତୁ ଆର୍ ଗୋଟେ ପ୍ରଶ୍ନ ଇ ପାଖେ ଉଠବା ବିଜେଡି ଉପରେ ଯେ ନୂଆପଡ଼ାରେ କାଣା ଲୋକାଲ କ୍ୟାଣ୍ଡିଡେଟ୍ ନାଇଁ ଥାଇ କେ, ବିଜେଡିର ଲୋକାଲ କ୍ୟାଣ୍ଡିଡେଟ୍ ନାଇଁ ଥାଇ କେ ଯେ ସେ ବରଗଡ଼ ଜିଲ୍ଲାରୁ ଆନିକରି ନୂଆପଡ଼ାରେ ସାମିଲ କରୁଛନ୍, ଯେନ୍ଟା କି ଲୋକମାନେ ବି କୁହାକୁହି ହେଉଛନ୍, ଲୋକମାନେ ବି କହୁଛନ୍, ଆଉ ଇଟା ପ୍ରଶ୍ନ ବି ଉଠବା। ତେବେ ଦେଖମା ବଲେ ବିଜେଡି ବି ବହୁତ ଭାବି କରି ଆଖା ପାଖେ ସ୍ନେହାଙ୍ଗିନୀ ଛୁରିଆକେ ଉଠେଇଛନ୍, ଜଣେ ନାରୀ ନେତ୍ରୀ ହିସାବେ ମହିଳା କାର୍ଡ ଖେଲିଛନ୍। ଆଉ ଏ ପାଖେ ବିଜେଡି ବି ଦେଖମା ବଲେ କିଛି ଖରାପ ନାଇଁ କରା, ଭଲ୍ ବି କରିଛନ୍। ତେବେ ଫଳାଫଲ କାଣା ହେବା ସେଟା ତ ସମିଆ କହେବା। ତେବେ ଇ ପାଖେ ଆର୍ ଗୋଟେ କଥା କହେମା ବଲେ ଇ ପାଖେ ନୂଆପଡ଼ା ଇଲେକ୍ସନରେ ସ୍ୱାଧୀନ ପ୍ରାର୍ଥୀମାନେ ବି ବହୁତ ଉଠିଛନ୍, ଯେ କି ଆଦିବାସୀ ଚେହେରା ହଉଛନ୍, ଯେ କି ଓବିସି ଚେହେରା ହଉଛନ୍, ଯେ କି ଦଲିତ ଚେହେରା ହଉଛନ୍। ତେବେ ସ୍ୱାଧୀନ ପ୍ରାର୍ଥୀମାନେ ବି ଫଳାଫଲକେ ବଦଲାବାର୍ ଦମ୍ ରଖୁଛନ୍, ଆଉ ଚାହିଁଲେ ବଲେ ଭୋଟ କାଟିକରି ଫଳାଫଲକେ ଅଲଗା ଲୋକର ସପକ୍ଷରେ କରିପାରବେ। ତେନୁ ଇ ପାଖେ ସ୍ୱାଧୀନ ପ୍ରାର୍ଥୀକେ ବି ଆମେ କମ୍ ନାଇଁ ଭାବି ପାରମା। ସ୍ୱାଧୀନ ପ୍ରାର୍ଥୀ ବି ବହୁତ ଭଲ୍ ଦମ୍ ରଖୁଛନ୍ ଇ ଇଲେକ୍ସନରେ। ତେବେ ନୂଆପଡ଼ା ବାଇ ଇଲେକ୍ସନରେ ସ୍ୱାଧୀନ ପ୍ରାର୍ଥୀ କେତେ ଭୋଟ କାଟି ପାରୁଛନ୍ ନା ଜିତି ପାରବେ, ସେଟା ତ ସମିଆ କହେବା। ତେବେ ଆପଣଙ୍କର ମତାମତ କାଣା? ନୂଆପଡ଼ା ଇଲେକ୍ସନରେ କାଣା ହେବା ଫଳାଫଲ, ଆପଣଙ୍କର ମତାମତ କାଣା, ନିହାତି କମେଣ୍ଟ କରବେ। ତେବେ ଭିଡ଼ିଓଟା ଭଲ୍ ଲାଗଲା ବଲେ ଆପଣମାନେ ଜରୁର ସେୟାର କରବେ ଆଉ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍। ତେବେ ଭିଡ଼ିଓ ଏତ୍କି ରହୁଛେ। ଜୁହାର।